ଆଜି ମହୁଲଝାରର ଗାଏ ଗୋରୁ ଯେନ୍ ହିସାବେ ମତେ ହଇରାଣ କଲେ ଯେ ଇ ଦିନଟା ମୁଇଁ କେବେ ଭୁଲି ନି ପାରେ। ଜୁହାର, ଜୟ ମା ସମଲେଇ। ସବୁ ଦିନର ବାଗି ମୁଇଁ ଆସିଥିଲି ଆଜିକା ବି ମହୁଲଝାର ନିକେ ମହୁଲ ବେଟି। ଯେନ୍ ଆଡ଼େ ଜହ ମହୁଲ ପଡ଼ସି ସେ ଆଡ଼େ ମୁଇଁ ପାଲକେ ପକେଇ ଦେସି। ଆଜିକା ତ ଜହ ମହୁଲ ପଡୁଥିଲା ଯେ ମୁଇଁ ଜହ ଖୁଶ ହେଇଥିଲି, ବାକି ଏଡ଼େ ଦୁଃଖ ପାଇମି ବୋଲି ପଛେ କା ଜାନଲି। ମୁଇଁ ମହୁଲ ବେଟବାରଟା ପୁରା ଷ୍ଟାର୍ଟ କରିଦେସି। ଇଆଡ଼େ କହତେ କହତେ ଗାଏ ଦାମୁର ଇଆଡ଼େ ଚାପି ଆସୁଛନ୍। ଆଜି ଗାଇ ଦାମୁର ମତେ ଏତେ ହଇରାଣ କଲେ ଯେ ତ ନି କହନ। ମୋର୍ ବେଟଲା ମହୁଲ ସବୁ ଖେଇ ଦଉଥିଲେ। ଗାଇ ଗୋରୁକେ କେତେ କୁଦାବ, କୁଦେ କୁଦେ ତ ପାଗଲ ବଝା ଲାଗି ଯାଇଥିଲା ନ। ସବୁ ଇ ପୁଟୁସ ବନା ନିକେ ସମି ଯାଉଛନ୍। ଇଆଡ଼େ ପଇଜ ନି କରିଥିବ କି ବନା ଭିତରୁ ଆସିକରି ଫେର୍ ମହୁଲ ଖେଇ ବସଛନ୍। ମୁଇଁ ତ ଆଜି ଗାଇ ଗୋରୁ ଖେଦି ଖେଦି ପୁରା ଅଥା ବିଥା ହେଇଗଲି। ମହୁଲ ବେଟା ଯେନ୍ତା ସରଲା କି ମୁଇଁ ଗଣା ଧୁଇବା ଲାଗି ପଲେଇ ଆସିଛେଁ ନଦୀ ସେଇଟ ଆଡ଼କେ। ଚାଲ, ତମକୁ ମୁଇଁ ଇନର ଦେଖଉଛେଁ କେତେଟା ସିନେମେଟିକ୍ ସଟ୍। ମହୁଲକେ ଘରକେ ଆନିକରି ମୁଇଁ ସୁଖେଇ ଦେସି। ଆର୍ ଇ ମୋର୍ ପୁତରା ପିଲାଟା କାଣା କରୁଛି, ଇଏ ଆସ ଦେଖମା ଆମେ। କରୁଛି ବୋ? ମାହାପୁଲୁ, ମାହାପୁଲୁ। ଉପର ବେଲି କେରେଟ୍ ଚାରଟା ଧରିକରି ଆମର ନୂଆ ପତର ପଡି ଦି ମୁଇଁ ଯାଏସି ଆମର ପତାଲି ବେର୍ ନିକି। ମତେ ପତାଲି 4 କେରେଟ୍ ତୁଲବାର ଥିସି। ଇ ପତାଲିକେ ନେଇକରି ମୋର୍ ବାପା ଯିବେ ଗୁରୁବାର ବଜାର ଜଗଦଲପୁର ନିକେ ବିକି। ଫାଇନାଲି ପତାଲି ତୁଲବାରଟା କମ୍ପ୍ଲିଟ ହେଇସି ଆଉ ବାକି ଇଟାକେ ଦୁହାରବାର ଥିସି। ସାଇକେଲରେ ପତାଲିକେ ସବୁ ଲଦି କରି ଘରକେ ଆନି ପକାସି ମୁଇଁ। ଆଜିର ବ୍ଲଗ ଏତ୍କି ହିଁ ଥିଲା, ମିଲମା ଗୁଟେ ନୂଆ ନେକ୍ସଟ ବ୍ଲଗରେ, तब तक के लिए ବାଏ ବାଏ।